ପୋଷ୍ଟଟେ ଫେର୍ ଥରେ କଲା। ମାନେ, ଦୁଇ ତିନି ଜଣ ମତେ କୋଅପରେଟ୍ କରିକିରି ସମ୍ବଲପୁରୀ ଇଣ୍ଡଷ୍ଟ୍ରିର ସପନ ଦେଖେଇଥିଲେ, ଆର୍ ସେମାନେ ହିଁ ମତେ ଧୋକା ଦେଇକିରି ପଲେଇଗଲେ। ସୋ, ଡୁଲୁ ଭାଇ, ମାନେ, ଆମେ ବହୁତ, ବହୁତ ହି କ୍ଲୋଜ୍। ଆମେ ଯୁଡ଼େ ଟିମ୍, ଯେ କି ଲୋକ୍ ଭାବସନ୍ କି ଇ ବେଷ୍ଟ ହେ, ଇ ବେଷ୍ଟ ହେ, ବାକି ଆମର୍ ହିସାବେ ଆମେ ଦୁହି ଟିମ୍ ଏତେ, ମାନେ, କ୍ଲୋଜଲି ଥିସୁଁ। ଘଟଣାଟା ଏନ୍ତା କି ତାକର୍ ଘରେ କିଛି ଦିନ ପୂର୍ବରୁ ହିଁ ସେ କରୋନାରେ ରିକଭର୍ କରିଛନ୍। ଆଉ ମାନେ ଜଷ୍ଟ ରିକଭର୍ ହେଲା ଦିନ ମତେ ଫୋନ୍ କରିକିରି ମୋର୍ ସାଙ୍ଗେ କଥା ଲାଗିଛନ୍ କି ଜୟ ଭାଇ, ଖାଲି ୱିକନେସ୍ ଟିକେ ଟିକେ ଅଛେ, ବାକି ନେଗେଟିଭ୍ ରିପୋର୍ଟ ଆସ୍ଲାନ ବୋଲି। ମୁଇଁ ନିଜେ କହିଥିଲି କି ଡୁଲୁ ଭାଇ, ଜୀବନ ଥିଲେ ବହୁତଟେ କାମ୍ କର୍ମା, ଆଉ ଯଦି ନିଜର୍ ଦିହିକେ ଟିକେ କେୟାର୍ କରବ, ଆଉ ଯେତେ ମାନେ ହେଇପାରବା ଘରେ ପଛେ ରହିକିରି କାମ୍ କର। ତ ମତେ ନିଜେ ସେ କହିଲେ କି ନାଇଁ, ମିତ ଘରେ ବି ଏଟା କହୁଥିଲେ, ମାନେ ଚାନ୍ଦ ଭାଇ ବି ଏନ୍ତା କହୁଥିଲେ, ଆଉ ଛାଏଁ ଛୁଆଁତି ଦେଖମା, ଆଉ ଯେନ୍ତା ଯେନ୍ତା କରି ହେଲେ ଗୁଟେ ଯେନ୍ଟା ହେବା କର୍ମା ବୋଲି କହିଲେ। ମୁଇଁ କହିଲି ଠିକ୍ ଅଛେ, ସେ ନିଜର୍ ଦିହିକେ କେୟାର୍ କରିକରି ଇଏ କରବ। ସଡନ୍ କାଲି ମାନେ 9:30 ବଜେ ଚାନ୍ଦ ଭାଇ ଫୋନ୍ କଲେ, କହିଲେ ମିତ ନାଇଁ। ଆଜ୍ଞା, କିଏ କାଣା ଭାବସି କି ଜାନେ, ବାକି ଯିଏ ଅଲଗା ଲୋକକେ ହସାସି ନାଇଁ କେଁ, ତାର୍ ସାଙ୍ଗେ ଏନ୍ତା ଜାନିସି ନାଇଁ କେଁ, ବହୁତ ଖରାପ ଲାଗ୍ସି। ଡୁଲୁ ଭାଇ ଗୁଟେ ଏନ୍ତା ପିଲା ଥିଲେ, ହଜାରଟା କଳାକାର ମାନଙ୍କର ସାଙ୍ଗେ ମିଶିଛେଁ, ବାକି ଡୁଲୁ ଭାଇ ୱିଥାଉଟ୍ ଏନି ଇଗୋ, କିଛି ଇଗୋ ନାଇଁ ଥାଇ ତାକର୍ ଦିଏ। ସେ ସବୁବେଲେ ମାନେ ପୁରା ହାର୍ଟଲି କଥା ଲାଗୁଥିଲେ। ଯେତେବେଲେ ମୁଇଁ ଝାରସୁଗୁଡ଼ା ପହଞ୍ଚିଲି, ରାତି ରାତି 10:30, 11 ବଜେ ପହଞ୍ଚିଲି। ସେଠାନ୍କେ ଅଲରେଡ଼ି ଗୁଡୁ ମେହେର ସାର୍, ମନୋଜ ସିଂ ସାର୍ ସମସ୍ତେ ପହଞ୍ଚି ସାରିଥିଲେ ସେନ। ତାପରେ ସେନ ଅଲରେଡ଼ି ସେତେବେଲେ ତକ୍ ସେ ଇଏ ହେଇଯାଇଥିଲେ।